ସମସ୍ତ ଶ୍ରୋତା ମଣ୍ଡଳୀଙ୍କୁ। ଇଟା ୟୁଟ୍ୟୁବ ଦୁନିଆ ଏ। ଆର୍ ଆଜ୍ଞା କହିଥିଲେ ଯେ ପାଞ୍ଚଟା ରାଣୀର 15 ପତି, ଆର୍ ସେଥିରେ ନଥିବେ ଦ୍ରୌପଦୀ, କୁନ୍ତୀ ବୋଲିକରି, ଆର୍ ସେମାନେ ସବୁ ସତୀ ନାରୀ ବୋଲିକରି କହୁଛନ୍। କିନ୍ତୁ ଆଜ୍ଞା ଇଟା ଟିକେ ବୁଝେଇଦେବେ। ପାଞ୍ଚଟା କି ତିନିଟା? ତିନିଟା ରାଣୀର, ତିନିଟା ସତୀର 15 ପତି, ସେଥିରେ ନଥିବେ ଦ୍ରୌପଦୀ ଆର୍ କୁନ୍ତୀ। ତାରପରେ, ହଁ। ସେମାନେ ସତୀ। ହଁ। ସେମାନେ ସତୀ ତ? ହଁ। ମାନେ ସେଟା ବୁଝେଇଦେବେ ବୋଲଛୁ। ହଁ, ନାଇଁ, ପାଞ୍ଚଟା କହିଲେ ଆପଣ ଯେ, ହେଥିଲାଗି ଟିକେ। ତିନି ସତୀଙ୍କର 15 ପତି, ସେଥିରେ ନଥିବେ ଦ୍ରୌପଦୀ ଆର୍ କୁନ୍ତୀ। ସଖା। ହଁ। ଷ୍ଟୋରି ଧରିଥିଲା, ଷ୍ଟୋରି ଆଘ ଛାଡ଼ି ଦଉ, ଆଜ୍ଞାଙ୍କଟା ଆଘ ବୁଝେଇ ଦଉ। ବୁଝେଇ ଦେ। ପ୍ରଶ୍ନ, ତିନିଟା ନାରୀକେ 15ଟା ପତି, ନଥିବେ ତହିଁ ଦ୍ରୌପଦୀ କୁନ୍ତୀ। କାହିଁକି ଦ୍ରୌପଦୀ କୁନ୍ତୀକେ ନଥିବେ ବୋଇଲେ ଜାନିଛୁ? ଇମାନେ ପାଞ୍ଚଟା ଲେଖା ପତି କରିଛନ୍ ଦ୍ରୌପଦୀ ଆର୍ କୁନ୍ତୀ। ଦୁନିଆରେ ଯେ ଗୁଟେ ପତି ବିନା ଦୁଇ ନମ୍ବର ପତି ବ୍ୟବହାର କଲା, ସେ କେବେ ବି ସତୀ ନାଇଁ ହେଇପାରେ ଆଜ୍ଞା। ବୁଆ, ପୁରାଣରେ ପରେ ଲେଖା ହେଇଛେ। କାଁ ବୋଲି? 100 ବର କଲେ ପରେ ସତୀ ହେସନ୍ ଆର୍ ଲକ୍ଷେ ବର କଲେ ପାର୍ବତୀ। ହଁ। ଆର୍ ଗୁଟେ କୋଟି ବର କଲେ ସେଟା ସାବିତ୍ରୀ ଆଏ। ହେନ୍ତା ନାଇଁ ରେ ବେଟା, ତୁଇ ହେନ୍ତା ବୁଝୁଛୁ। ସଖା, ଥରେ ଯଦି ପ୍ରଳୟ ହେବା, ସେ ପ୍ରଳୟରେ ଗୁଟେ ପାର୍ବତୀ ମରବେ। ମରିଗଲେ ତାକର ହାଡ଼ମାଲକେ, ସେ ପାର୍ବତୀଙ୍କର ମୁଣ୍ଡର ହାଡ଼କେ ଥରେ ପିନ୍ଧବେ। ଶିବ। ଶିବ। ପାର୍ବତୀ ନୂତନ ଆର୍ ଥରେ ଜନ୍ମ ହେବେ। ସେନୁ ସେନ୍ତା 100 ଥର ବି ପାର୍ବତୀ ଜନ୍ମ ହଉଥିଲେ, ଖାଲି କେବଳ ମହାଦେବକେ ପତି ରୂପରେ ବରଣ କରିଥିବେ। ସେଥିର୍ଲାଗି କହେସନ୍ 100 ବରେ ସତୀ। ଆର୍ ଲକ୍ଷେ ବରେ ସାବିତ୍ରୀ। ନାଇଁ, ନାଇଁ। ହଁ। 100ରେ ସତୀ ଆର୍ ଲକ୍ଷେରେ ପାର୍ବତୀ। ସଖା, ତ ପାର୍ବତୀ ସେଥିର୍ ଲାଗି ଯେତେ ଥର ବି ଜନ୍ମ ନେଇଛନ୍, ହଁ। କେବଳ ଖାଲି ଶିବଙ୍କର ବିନା ସେ କାହାକେ ତାର ଅନ୍ୟ ଗତି ନାଇଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଲକ୍ଷେ ବରେ ସାବିତ୍ରୀ। ହଁ। ସଖା, ହଁ। ଇ ଇନ୍ଦ୍ରଙ୍କର ଯଦି ଥରେ ମରଣ ହେବା, ହଁ। ବ୍ରହ୍ମାଙ୍କର ଆୟସ ଦିନେ ହେସି। ବ୍ରହ୍ମାଙ୍କର ଯଦି ମରଣ ହେବା, ହଁ। ନିରଞ୍ଜନଙ୍କର ଆୟସ 5 ଦିନ ହେସି। ମୁଇଁ ହେଟା କାଁ ଜାନେ ବାପା? ନିରଞ୍ଜନଙ୍କର ଯଦି ମରଣ ହେବା, ତ ପରମବ୍ରହ୍ମ ସ୍ୱାମୀଙ୍କର ଗୁଟେ ଦିନ ହେସି। ହେଟା ତମେ ଦେବଗଣ ମାନେ ଜାନ। ସେନ୍ତା, ଏନ୍ତା କେତେ ଥର କେତେଟା ବ୍ରହ୍ମା ଗଲେ, ମାଲ ମାଲ ବ୍ରହ୍ମା ଗଲେ ନ, ଏଟା ସାବିତ୍ରୀ କହୁଛନ୍। ହଁ। ମୁଇଁ କେତେଟା ବ୍ରହ୍ମାକେ ପତି କରିଛେଁ, ମୁଇଁ ସତୀ ହେଇଛେଁ ବୋଲୁଛନ୍। ହେଥିର୍ ଲାଗି ତ କହୁଛେଁ, ତମେ ହେଟା ଦେବ ଦାନବ ମାନେ ଜାନ। ଆର୍ ଆଜି ଗଣେଶରକେ ପତି କରବୁ, କାଲକେ କାର୍ତ୍ତିକକେ, ପରଦିନକେ ମକ୍ସିରକେ, ସତୀ ହେଇପାରବୁ? ନାଇଁ ବାପା, ଆମେ ନର ବାନର ଲୋକ, କାଁ ଜାନୁ? ସଖା, ହଁ, ହଁ। ତେଣୁ କରି ଆଜ୍ଞା କହିଛନ୍। କାଁ ବୋଲୁଛନ୍? ତିନି ଯୁବତୀ 15 ପତି, ନଥିବେ ତହିଁ ଦ୍ରୌପଦୀ କୁନ୍ତୀ। ଦ୍ରୌପଦୀ କୁନ୍ତୀ। ଏନ୍ତା ଯିଏ ଦୁଇଟା ତିନିଟା ପତି କରିଛେ, ସେମାନକେ କାଟି ଦେବ ଆଜ୍ଞା ବୋଲିଛନ୍। ହଁ, ହଁ। ପ୍ରକୃତରେ ସତୀ କହେବ ବୋଲିଛନ୍। ବେଶ, ବେଶ। ସତୀ କିଏ କିଏ? କିଏ? ବାବୁରେ, କାର୍ତ୍ତିକେଶ। ଆର୍ ଆଗରୁ ଟିକେ କହିଦେମା। ବେଶ, ଆର୍ ଟିକେ ଆଗରୁ। ଆର୍ ଟିକେ ଆଗରୁ। ହଁ। ସଖା, ହଁ। ବାବୁରେ, ସାବିତ୍ରୀଙ୍କର ଚାରି ପତି ଆଜ୍ଞା ଚତୁର୍ମୁଖ ବ୍ରହ୍ମା। ଚତୁର୍ମୁଖ ବ୍ରହ୍ମାର ଚାରଟା ମୁଡ ଅଛେ। ହଁ। ପୂର୍ବ, ପଶ୍ଚିମ, ଦକ୍ଷିଣ, ଉତ୍ତର। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ଚାରି ଦିଗରେ ତାଙ୍କର ମୁଖ। क्या बात, क्या बात! ସଖା, ତ ଯେନ୍ ଦିନେ ଯେନ୍ ମୁଣ୍ଡରେ କଥାବାର୍ତ୍ତା ହେବେ, ତାଙ୍କର ଚାରି ବେଦ ଶୁଣାବେ। ଏଇଟା ସାବିତ୍ରୀକେ। ସେ ଗୁଟେ ମୁଣ୍ଡେ ଚାରି ବେଦ ଶୁଣାବା। ନାଇଁ, ଗୁଟେ ମୁଣ୍ଡେ ଗୁଟେ ବେଦ ଶୁଣାବେ ଗୁଟେ ଦିନ। ହଁ, ଗୁଟେ ଦିନ। ତ ସେ ମୁଣ୍ଡକେ ଏଇଟା ସାବିତ୍ରୀ ଚିନ୍ତା କରୁଛନ୍। ହଁ, ହଁ। ରୁକ ଶ୍ୟାମ ଯଦୁ ଅର୍ଥ, ଯେନ୍ ଦିନେ ଯେନ୍ ମୁଣ୍ଡରେ ଯେନ୍ ବେଦ ପୋଥି ଶୁଣାବେ, ବେଶ, ବେଶ। ତ ସେ ଦିନେ ସେ ମୁଣ୍ଡରେ ତାଙ୍କର ସାଙ୍ଗେ ତାଙ୍କର କଥୋପକଥନ ଚାଲବା। ଆଚ୍ଛା, ଆଚ୍ଛା, ଆଚ୍ଛା। ତେଣୁ କରି ସାବିତ୍ରୀ କହୁଛନ୍, ଆଜ୍ଞା ସାବିତ୍ରୀଙ୍କର ଚାରି ପତି, ଆରେ ଚତୁର୍ମୁଖ ବ୍ରହ୍ମା। ଆର୍ ଚାରିଟା ପତି ତାଙ୍କର ଆଜ୍ଞା କି ଦେବ ଉପମା। ସଖା, ଇଟା ସାବିତ୍ରୀଙ୍କର ଚାରଟା ପତି ଚତୁର୍ମୁଖ ବ୍ରହ୍ମା। ବେଶ, ବେଶ। ତାପରେ ଆସିଗଲେ କିଏ? ପାର୍ବତୀ। ତୁଇ ପାର୍ବତୀ ଆର୍ ସାବିତ୍ରୀ କଥା କହିଲୁ ତ? ହଁ, ହଁ। ତ ପାର୍ବତୀ କାଁ ବୋଲୁଛନ୍? କାଁ ବୋଲୁଛନ୍? ବାବୁରେ, ଶିବଙ୍କର ପାଞ୍ଚ ମୁଣ୍ଡରେ ହେଲେ ପଞ୍ଚାନନ। ପତି ପୁଣ। ସଖା, ଶିବଂ ପାର୍ବତୀଙ୍କର ରାସ କ୍ରୀଡ଼ା ଯେନ୍ ଦିନେ ଚାଲବା, ହଁ। ତ ଯେନ୍ ମୁଣ୍ଡରେ ହେଲେ ତାଙ୍କର କଥୋପକଥନ ହେବା। ଶିବଙ୍କର ପାଞ୍ଚଟା ମୁଣ୍ଡ। ଶିବଙ୍କର ପାଞ୍ଚଟା ମୁଣ୍ଡ। ହଁ। ହେଥିର୍ଲାଗି ଶିବଙ୍କର ପଞ୍ଚାନନ କୁହାହେସି। ବେଶ, ବେଶ। ତେଣୁ କରି ପୂର୍ବ, ପଶ୍ଚିମ, ଦକ୍ଷିଣ, ଉତ୍ତର ଆର୍ ଊର୍ଦ୍ଧ୍ୱ। ବେଶ, ବେଶ। ଇ ପାଞ୍ଚଟା ମୁଣ୍ଡକେ ମାନେ ପାଞ୍ଚ ଥର ସେବା କରୁଥିସନ୍। ସେବା କରୁଛନ୍। କାଁ ନା ଆଜ୍ଞା? ଖୁସବୁ। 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 ସେ ଖୁସବୁର ମନସ୍କାମନା ପୂର୍ଣ୍ଣ ହଉ ବଲାନ ଦେଖବାର। ହରି ବୋଲ। ତାଙ୍କର ଚଲା ପଥରେ କୁସୁମ ବର୍ଷା ହଉ ବଲାନ ଦେଖବାର। ହରି ବୋଲ। ତାଙ୍କର ସହ ପରିବାର ସୁଖରେ ରହନ୍ତୁ ବଲାନ ଦେଖବାର। ହରି ବୋଲ। ସଦା ସର୍ବଦା ପାଠ ଶାଠ ବୁଦ୍ଧି ବିଦ୍ୟାର ପ୍ରଥମ ସ୍ଥାନ ଅଧିକାର କରୁ ବଲାନ ଦେଖବାର। ହରି ବୋଲ। ତେଣୁ କରି ପାର୍ବତୀ ଚିନ୍ତା କରୁଛନ୍ ଯେ ମୋର ପାଞ୍ଚଟା ପତି। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ହୟ ରେ ବେଟା, ହେ ପାର୍ବତୀ ଯଦି ଶିବକେ ଯଦି ପତି କରବେ, ଆଦିନିକେ ବ୍ରହ୍ମାକେ ପତି କଲେ ସତୀ ହେବେ? ଓ ଶୁନ ବୁଆ, ମୁଇଁ କାଁ ଜାନେ, ମୁଇଁ ହେଡ଼କି କଥା ଜାନିଥିଲେ ଆର୍ ଏଡ଼କି ଓଜନଟେ ବୁହିତି କାଁ ନା ହୋ? ଫେର୍ କାଣା ଯେ? ଇଟା କେନ୍ତା ଢୋଲା ଟିକେ 2 କେଜି ଓଜନ ଅତକା ଦେଇଛେ। ନେ, ଓଜନ ଯେତ୍କି ମତେ ଓଜନ ଦେବୁ ହେତ୍କି ଚାଲସି। ସଖା, ଇଟା ପାଞ୍ଚଟା ଶିବଙ୍କର ମୁଣ୍ଡ। ବେଶ, ବେଶ। ଆର୍ ବ୍ରହ୍ମାଙ୍କର ମୁଣ୍ଡ ଚାରଟା, ନଅଟା ମୁଣ୍ଡ। ନଅଟା ମୁଣ୍ଡ ହେଲା। ଦୁଇଟା ସତୀ ଗଲେ, କିଏ? ସାବିତ୍ରୀ ଆର୍ ପାର୍ବତୀ। ଆର୍ ପାର୍ବତୀ ଗଲେ। ହଁ, ହଁ, ହଁ। ଆର୍ ଗୁଟେ ସତୀ କିଏ? କିଏ? ବାବୁରେ, କାର୍ତ୍ତିକଙ୍କର ଷଣ୍ଢ ମୁଣ୍ଡ। ଆର୍ କାର୍ତ୍ତିକଙ୍କର ଷଣ୍ଢ ମୁଣ୍ଡ ରେ ଷଣ୍ଢଟି ଯେ ପତି। ସଖା, କାର୍ତ୍ତିକେଶ୍ୱରଙ୍କର ପତ୍ନୀ କିଏ? ଦେବସେନା। ଦେବସେନା। ସେ ଦେବସେନା କହୁଛନ୍, ମୋର୍ ସ୍ୱାମୀ ଛଅଟା ନାରୀର ଗର୍ଭରୁ ଜନ୍ମ ହେଇଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ମୋର୍ ପତି ଛଅଟା ବୋଲିକିରି କହୁଛନ୍। ଛଅଟା ବୋଲିକିରି କହୁଛନ୍। ତାକର୍ ଦିହିଟା ଗୁଟେ, ହେଲେ ମୁଣ୍ଡଟା ଛଅଟା। ଷଡ଼ାନନ। ଷଡ଼ାନନ ସେଥିର୍ଲାଗି କୁହାହେସି। ବ୍ରହ୍ମା ହେଲେ ଚତୁରାନନ। ହଁ। ଶିବ ହେଲେ ପଞ୍ଚାନନ। କାର୍ତ୍ତିକେଶ୍ୱର ହେଲେ ଷଡ଼ାନନ। ଷଡ଼ାନନ। 6 5 11 ଆର୍ 4 15ଟା ପତି। ବେଶ, ବେଶ। ଇଥିର୍ ଲାଗି କହିଛନ୍। ହଁ। ତିନି ଯୁବତୀ 15 ପତି ଆର୍ ନଥିବେ ତହିଁ ଦ୍ରୌପଦୀ କୁନ୍ତୀ। ବେଶ, ବେଶ। ହେନ୍ତା ଦୁଇ ଦୁଇଟା ମୁନୁଷ୍ ଯିଏ କରସି ସେନ୍ତା ମାଇକିନା ନି ଥିବ ବୋଲିଛେ ହେଟା। ହଁ, ଆଜ୍ଞା ପ୍ରଶ୍ନ କରିଛନ୍। ହଁ, ଠିକ୍ କହୁଛନ୍। ବୁଝିପାରିଲୁ? ଏକ ନମ୍ବର। ସଖା, ହଁ। ତ ଦେବସେନା କହୁଛେ, ହଁ। ଆରେ ମୋର ଛାଡ଼ପତି ରଖିଛନ୍ତି, ଆରେ କାର୍ତ୍ତିକେଶ୍ୱର। ଆର୍ ସବୁଦିନେ ଏକ ଏକ, ଆର୍ ପତି ହେବ ମୋର। ସଖା, ହ୍ୟାଲୋ। ଆଜ୍ଞା ବୋଇଲେ ସାବିତ୍ରୀର ବ୍ରହ୍ମାର ଇଏ ବୋଇଲେ। ଚାରଟା ମୁଡ। ହଏ। ସେ ଚାରଟା ମୁଡରେ। ସେ ଯଦି ତାର ପତି ହେଲା, ବେଲେ ସତ୍ୟବାନ କେନ୍ ଆଡ଼େ ଗଲେ ବୋଲି ହେଟା ପଚରଉଥିନି ଆଜ୍ଞା। ସାବିତ୍ରୀ ଯଦି ବ୍ରହ୍ମାର କନିଆ ହଉଛେ, ବେଲେ ସାବିତ୍ରୀ ସତ୍ୟବାନଟା କେନ୍ ଆଡ଼େ ପଲାଲେ କାଏଁ ବୋଲଛେ? ହେଟା ଟିକେ ବୁଝେଇ ଦେବେ। ବେଶ, ବେଶ। ସଖା, ଇଟା ଥାଉ ଆର୍ ତାକର ମନ ଟିକେ ବୁଝେଇ ଦେବୁ। ଶୁନ ତ ପିଲା। ହଁ। ଇ ଗାଁରେ ବି ଗଣେଶର ଦୁଇ ତିନିଟା ଥିବେ। ହଁ। ଆମର ଲକ୍ଷ୍ମୀପୁରାରେ ଚାରଟା ଗଣେଶର ଅଛନ୍। ହଁ। ଗୁଟେ ଡୁମାଲ ଲୋକ ଗଣେଶର ଅଛେ। ହଏ, ହଏ। ମୁଇଁ ଗଣା ଲୋକ ଗୁଟେ ଗଣେଶର। ହଁ। ଗୌର ଲୋକଟେ ଅଛେ ଆର୍ କେଉଟ ଲୋକଟେ ଗଣେଶର ଅଛେ। ଇ ତ ଜଣେକର ପତ୍ନୀ ଚାରିଟାକେ ଯଦି ମୁନୁଷ ବୋଇଲେ ବି ତ ସତୀ ହେବାର କଥା। ହଁ। ନାଇଁ କାଁ? ହଁ। ଖାଲି ଗଣେଶର କରି। ହଁ। ହେନ୍ତା ନାଇଁ ରେ ବେଟା। କେନ୍ତା ଅଛେ? ଆଜ୍ଞା କହିଛନ୍ ସାବିତ୍ରୀଙ୍କର ପତି ଯଦି ଚାରଟା ବ୍ରହ୍ମା, ହଁ। ସତ୍ୟବାନ କାହିଁ ଗଲେ ବୋଲଛନ୍। ସତ୍ୟବାନ କାହିଁ ଗଲା? ଏଟା ବୁଝାଲେ ଯେ ଜାନବେ ରେ ବେଟା। କେନ୍ତା ହେଇଛେ ଜାନିଛୁ କାଁ? ଆଜ୍ଞା ସାବିତ୍ରୀଙ୍କର ପତି ପୁଣି ଆର୍ ଚତୁର୍ମୁଖ ବ୍ରହ୍ମା। ଆର୍ ସତ୍ୟ ଯୁଗର କଥା ଏକ ଆଜ୍ଞା କେ କହି ପାରିବା? ସଖା, ସେ ବ୍ରହ୍ମା ଆର୍ ସାବିତ୍ରୀ, ହଁ। ତାଙ୍କର ପୂର୍ବ ଜନ୍ମରେ କିଏ ହେଇଛନ୍? କିଏ? ବ୍ରହ୍ମାର ସାବିତ୍ରୀ କିଏ ଜନ୍ମ ହେଇଛନ୍? କିଏ ହେଇଛେ? ବାବୁରେ, ସାବିତ୍ରୀ ବଇଲେ ଆଜ୍ଞା ଆର୍ ମୁକୁତା ଯେ ଦେଇ। ଆଜ୍ଞା। ଆର୍ ମାଣିକ୍ୟ ଚନ୍ଦ୍ର ରାଜା ଯେ ଆର୍ ବ୍ରହ୍ମା ଯେ ଅଟଇ। ସଖା, ସେ ସାବିତ୍ରୀ ଜନ୍ମ ହେଇଛନ୍ ମୁକ୍ତା ଦେଇ। ହଁ। ଆର୍ ବ୍ରହ୍ମା ଜନ୍ମ ହେଇଛନ୍ ମାଣିକ୍ୟ ଚନ୍ଦ୍ର ରାଜା। ମାଣିକ୍ୟ ଚନ୍ଦ୍ର ରାଜା। ଯେତେବେଲେ ମାଣିକ୍ୟ ଚନ୍ଦ୍ର ମରିଗଲେ, ହଁ, ମୁକ୍ତା ଦେଇ କେନ୍ତା କଲା? କିଏ ମୁକ୍ତା ଦେଇ କିଏ? ଗୋବିନ୍ଦ ଚନ୍ଦ୍ରର ମା। ଆର୍ ମାଣିକ୍ୟ ଚନ୍ଦ୍ର ଗୋବିନ୍ଦ ଚନ୍ଦ୍ରର ବାପା। ବାପା। ଯେତେବେଲେ ମାଣିକ୍ୟ ଚନ୍ଦ୍ର ରାଜା ମରିଗଲେ, ସଖା, ଆରେ ଯମଦୂତ ସ୍ୱର୍ଗପୁରୁ ଆସି ସଞ୍ଜୀବନୀ ନେଲେ। ଆର୍ ମାଣିକ୍ୟ ଚନ୍ଦ୍ର ଯେ ନର୍କ ଆର୍ କୁଣ୍ଡ ଭୋଗ କଲେ। ସଖା, ମୁକ୍ତା ଦେଇ ତାଙ୍କର ପତ୍ନୀ ମାଣିକ୍ୟ ଚନ୍ଦ୍ର, ଯେ କି ବ୍ରହ୍ମା ମାଣିକ୍ୟ ଚନ୍ଦ୍ର ହେଇଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ମାଣିକ୍ୟ ଚନ୍ଦ୍ରକେ ଯେତେବେଲେ ଯମରାଜା ନେଇକରି ନର୍କ କୁଣ୍ଡରେ ପକେଇ ଦେଇଛେ, ତ ମୁକ୍ତା ଦେଇ କୋପାନଳ ହେଇଗଲା। ହଁ। ଆର୍ ଯମ ଦରବାରରେ ଯାଇକରି ପହଞ୍ଚି ପଡଲା। ଆଚ୍ଛା, ଆଚ୍ଛା। ଆର୍ ଯମରାଜାକେ କେନ୍ତା କଲା? କେନ୍ତା କଲା? ଆରେ ଦୁଇ ଚାପୁଡ଼ା ମାରିଲା। ଆରେ ଦୁଇ ଚାପୁଡ଼ା ମାରିଲା। ଆର୍ ଯମର ଗାଲରେ ରେ, ଯମର ଗାଲରେ। ଦୁଇ ହାତକେ ଯୁଡ଼ି ଯମ ପ୍ରାର୍ଥନା କରେ। ଦୁଇ ହାତକେ ଯୁଡ଼ି ଯମରେ ପ୍ରାର୍ଥନା କରେ। ନମସ୍କାର ବାପା, ନମସ୍କାର। ବାପା ନମସ୍କାର ଗୋ। ବାପା ନମସ୍କାର ଗୋ। ତୁମେ ମତେ ନେବ 2 ଦିନ। ହଁ ବାପା ନମସ୍କାର। ସଖା, ମୁକ୍ତା ଦେଇ ଯମରାଜାକେ ଯେତେବେଲେ ଦୁଇ ଚଟକନ ପିଟି ଦେଲା, ହଁ। ଯମରାଜା ହାତକେ ଯୁଡ଼ଲା, ମା, ହଁ। ମୁଇଁ କାଁ ଦୋଷ କଲି ଯେ ମତେ ପିଟିଲୁ? ମୁଇଁ କାଁ କଲି ଗୋ ମା? ମୁକ୍ତା ଦେଇ କହୁଛେ, ମୋର୍ ସ୍ୱାମୀକେ ଧରିକିରି ପଲେଇ ଆସୁଲାର ନର୍କ କୁଣ୍ଡରେ ଜାଙ୍ଖି ଦେଲି। ଜାଙ୍ଖି ଦେଇଛୁ। ତ ଯମରାଜା ଚିତ୍ରଗୁପ୍ତକେ କହିଲେ, ଚିତ୍ରଗୁପ୍ତ, ହଁ। ହେ ପୁଥିଟା ଧରିକିରି ପଲେଇ ଆ। ପଲେଇ ଆ। ମୁକ୍ତା ଦେଇକେ ଦେଖେଇ ଦେମା ବୋଇଲେ। ଦେଖେଇ ଦେମା ବୋଇଲେ। ଯେତେବେଲେ ମୁକ୍ତା ଦେଇ ପୁଥି ପଢ଼ିଦେଲା, ତାର ପତିର ଆୟସ ଦେଖିଦେଲା ଯେ ସମାପ୍ତ ହେଇଯାଇଛି। ସମାପ୍ତ ହେଇଯାଇଛି। ସଖା। ଯମରାଜା କହେଲା, ତ ତୋର ପତିର ଯଦି ଗୁଟେ ଦିନ ବି କି ଗୁଟେ ସେକେଣ୍ଡ ବି ଯଦି ଆୟୁଷ ଥିବା, ହଁ। ଫେର 100 ବର୍ଷକେ ଦେମି ବୋଇଲା। ସେଥିର୍ ଲାଗି ଭାଗବତ ଗ୍ରନ୍ଥରେ କହିଛେ, ହଁ, ହଁ। କାଳର ବେଲେ ଜଗତର କାଳ କେ କେବା ସମରଥ। ଯାହାର କାଳ ପୁରୁଥିବା ହର ବ୍ରହ୍ମା ରଖି ନି ପାରେ। ରକ୍ଷା ନାଇଁ କରିପାରେ। ଆର୍ ପଦେ ଲେଖିଛନ୍, ହଁ। କ୍ଷଣେ ନିମିଷେ ଥିଲେ ପ୍ରାଣ ଆର୍ ନେଇ ନ ପାରେ କାଳ ଯମ। କାଳ ଯମ। ଯାହାର ଗୁଟେ ମିନିଟ ବି ଜୀବନ ଥିବା ଯମରାଜା ଛୁଇଁ ନି ପାରେ। ଛୁଇଁ ନି ପାରେ। ସଖା, ହଁ। ଯମରାଜା କହୁଛେ, ମା, ତୋର ପତିର ଆୟୁଷ ଏତ୍କି, ସେଥିର୍ଲାଗି ମୁଇଁ ଆନବାକେ ପଡ଼ଲା। ଯେତେବେଲେ ଇ ସଞ୍ଜୀବନୀ କି ପୁରକେ ଆରି କରି ନର୍କ କୁଣ୍ଡେ ପକେଇ ଦେଇ ସାରିନ ମା, ତୋର ପତିକେ ଆର୍ ଫିରେଇ ନି ପାରେ। ଫିରେଇ ନି ପାରେନ ବୋଇଲା। ଦେଖିଦେଲା ଆର୍ କେତେ ଫରଦ ଉଲ୍ଟେଇ ଦେଲା ଯେ ଗୋବିନ୍ଦ ଚନ୍ଦ୍ର ତାର ପୁଅର ଆୟୁଷ 21 ବର୍ଷର ତାର ମରଣ ଅଛି। ଅଛି, ଅଛି, ଅଛି। ସେଥିର୍ ଲାଗି ମୁକ୍ତା ଦେଇ ତାର ପୁଅକେ ପଠେଇଥିଲା। ହଁ, ହଁ। ସେ ମୁକ୍ତା ଦେଇ କହେଲା, କାଁ ବୋଇଲା? ପ୍ରଭୁ, ମୋର୍ ସ୍ୱାମୀକେ ତ ନର୍କ କୁଣ୍ଡେ ପକେଇ ଦେଇଛ, ମୁଇଁ ତ ତୁମର ପାସ୍କେ ଆସିନି, ଆର୍ ମତେ ଫିରେଇ ଦିଅ। ଫିରେଇ ଦିଅ ବୋଇଲା। ତ ଯମରାଜା କହେଲେ, ଗୋ ମା ମୁକ୍ତା ଦେଇ, ଏ ତୁଇ କଳି ଯୁଗେ ସାବିତ୍ରୀ ରୂପେ ଆର୍ ହୋଇବୁ ଜନମ। ମୁକ୍ତା ଦେଇକେ ଯମ କହୁଛେ, ତୁଇ ସାବିତ୍ରୀ ରୂପେ ଜନମ ହେବୁ। ଆର୍ ଇ ତୋର ପତି ମାଣିକ୍ୟ ଚନ୍ଦ୍ର ରାଜା, ଆର୍ ସତ୍ୟବାନ ରୂପେ ପୁଣି ହେବ ମର୍ତ୍ତ୍ୟରେ ଜନମ। ମା ମୁକ୍ତା ଦେଇ, ଆଜି ମୁଇଁ ନର୍କ କୁଣ୍ଡରେ ତୋର ପତିକେ ଝପେଇ ଦେଇ ସାରିନିନ। ଇ ତୋର ପତି ସତ୍ୟବାନ ହେବା, ଆର୍ ତୁଇ ସାବିତ୍ରୀ ହେବୁ ଯେ। ସାବିତ୍ରୀ ହେବୁ ଯେ। ମରି ଯାଇଥିବାର ମୁଇଁ ଆନୁଥିମି, ଆର୍ ମୋର୍ ପଛେ ପଛେ ଆଇବୁ ଯେ ଫିରାବୁ। ଫିରେଇ ଦେମି ବୋଇଲା। ସତ୍ୟବାନକେ ନେଇକରି ନର୍କ କୁଣ୍ଡେ ଜାଙ୍କିଥିଲା, ଯମର ତାକତ ଯେ ଫିରାବା। ଫିରାବା। ସଖା, ଆଜ୍ଞା ମାନେ ଗୁଟେ ଗୁଟେ ପୁରାଣ ପଢସନ୍, ସେଥିର୍ ଲାଗି ପତରାସନ୍। ହଁ, ହଁ, କାଁ ହେଲା? ହେଥିର୍ ଲାଗି ସିଢ଼ି ଗିଡ଼ି ପୁରାଣ ସବୁ ଟିକେ ଦେଖବାକେ ପଡେ। ହଁ। କଥାରେ ଅଛେ, ଯେ ପକ୍ଷୀ ଯେତେ ଦୂର ଯାଏ, ତାର ବାରତା ସେହୁ ପାଏ। ସଖା, ହଁ, ହଁ, ହଁ। ସେ ମୁକ୍ତା ଦେଇ ସାବିତ୍ରୀ, ହଁ, ହଁ। ଆର୍ ମାଣିକ ଚନ୍ଦ୍ର ରାଜା ସତ୍ୟବାନ। ସତ୍ୟବାନ। ଆରେ କେ ତେଣୁ କରି ସାବିତ୍ରୀ ଯେ ସତ୍ୟବାନକେ ଆଣିଲା। ଆରେ ଯୁଗେ ଯୁଗେ ସାବିତ୍ରୀ ଯେ ଆଜ୍ଞା ପୂଜା ତ ପାଇଲା। ସଖା, ଇଟା କେନ୍ ପୁରାଣରୁ ପାଇବୁ? କେନ୍ ପୁରାଣ? ସର୍ବପ୍ରଥମରେ ବ୍ରହ୍ମା ସାବିତ୍ରୀ, ହଁ, ହଁ। ଦ୍ୱିତୀୟରେ ମୁକ୍ତା ଦେଇ ମାଣିକ ଚନ୍ଦ୍ର ରାଜା, ହଁ, ହଁ। ତୃତୀୟରେ ସାବିତ୍ରୀ ସତ୍ୟବାନ। ବେଶ, ବେଶ। ଇଟା କେନ୍ ପୁରାଣର କଥା? କେନ୍ ପୁରାଣ? ଆଜ୍ଞା, ଅବିଶ୍ୱାସ ଥିଲେ ଦେଖ ମୁଦ୍ଗଲ ରାମାୟଣ। ଆର୍ ମୁଦ୍ଗଲ ରାମାୟଣରେ ଅଛି ଏହାର ବର୍ଣ୍ଣନ।